ଏନ୍ତା ମାଛ୍ ଦେଖିଦେଲେ ନା, ଯେ ନା ଖାଏ ତାହାକେ ପୁରା ବହୁତ୍ ଆହା ଲାଗିଯାଏସି, ଆଉ ଯେ ଖାଏସି ତାହାକେ ତ ବହୁତ୍ ହି ଲାଲଚ୍ ଆସିଯାଇଥିବା ନା। ତ ଦେଖୁନ୍, ମସ୍ତ ମାଛ୍ଟେ ଆନିଥିଲେ, ପୁରା ଫ୍ରେଶ୍ ଫ୍ରେଶ୍ ବନାଲେ, ଫ୍ରେଶ୍ ଫ୍ରେଶ୍ ଖାଇଛନ୍ ଏମାନେ। ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ମସ୍ତ ଥିବେ, ଆମେ ବି ମସ୍ତ ଅଛୁ। ଆଉ ମୁଇଁ ନୀଲମ ପଟେଲ, ମୋର୍ ଚ୍ୟାନେଲ୍ ନୀଲମ ଭିଲେଜ ବ୍ଲଗ୍ ଥି ଆପଣଙ୍କୁ ବହୁତ ସାରା ସ୍ୱାଗତ ଆମର। ଆଉ କାଣା କହେମି, ଯେନ୍ମାନେ କାଏଲ୍ ଠାନୁ ଆଜ୍ ତକ୍ ନୂଆ ସବସ୍କ୍ରାଇବର ଜୁଡ଼ିଛନ୍, ତାହାଙ୍କୁ ମୋଷ୍ଟ welcome ଆମର୍ ଚ୍ୟାନେଲ୍ରେ। ଆମର୍ ଫ୍ୟାମିଲି ମେମ୍ବର ବନବାର୍ ଲାଗି ବହୁତ ସାରା thank you. ଆଉ ହମେଶା ଏନ୍ତା ବନି ରହିଥନ୍। ତ ଚାଲୁନ୍ ଦେଖମା କାଟା ହଉଛେ ଯେ। ତ ଆଜିର୍ ନାସ୍ତା ଥି ବନିଥିଲା ଚୁଡ଼ା ଉପମା, ପୋହା। ଆଉ ଷ୍ଟାର୍ଟିଂ ନୁ ଆପଣମାନେ ଦେଖିଲେନ, ବଡ଼େଟେ ମାଛ୍ ଅନା ହେଇଥିଲା। ଆଉ ପାପା ଏକଲା ଲାଗି ନୁହେଁ ସେଟା, ଆଉ ସେ ଆମର୍ ଦାଦି ଘରେ ଯେନ୍ ଅଛନ୍, ସେମାନେ ସଭେ ହେଇକରି ବାଣ୍ଟିକରି, ବଣ୍ଟା କଲେ କାଟି କୁଟା କରି। ବେଲେ ପାପା ଜଣକୁ ଡାକିଥିଲେ ବି, ଆଉ ସେମାନେ ଆସିକରି କାଟି କୁଟା ଦେଲେ। ହେତ୍କି ବଡ଼ ମାଛ୍କେ ମୋର୍ ମାମି କାଟି ନା ପାରେ, ଆଉ ମୁଇଁ ନା ସକେଁ ବି କହେଲା। ତ ମା ନୁ ଖାନା ବନାଲା ଆଏଜ୍, ମୁଇଁ ବିଲକୁଲ ବି ନା ବନେଇ କିଛି, କାଏଁଜର୍ କି ତାମାନେ ମଛଲି ଉଛଲି ବନଉଥିଲା ବେଲେ ମୁଇଁ ସେନ୍କେ ଆଉ ଯାଇ ନାଇଁ। ଆଉ ଖରା ମାସେ ନା ବହୁତଟେ ଆଲସ୍ ଲାଗୁଛେ, କାଁ ହେଲା ଯେ କେଜାନେ, ବହୁତଟେ ମାନେ କି ଯେତେବେଲେ ବି ହେଦେ ଶୁଇକରି ଉଠିଥିବ, ଫେର୍ ଶୁଇ ଯା କହେଲେ ନ ଫେର୍ ଶୁଇ ଯାଏଥି ବାଗିର୍ ଲାଗୁଛେ। ମତେ ତ ହେନ୍ତା ଲାଗୁଛେ, କାଁ ହେଲା ଯେ କେଜାନେ। ଆଉ ଯଦି ମୁଇଁ ଘର୍ ପଲେଇ ଯାଉଛେଁ ଏଛେନ୍, ମତଲବ ଶାଶ୍ ଘର୍, ତ ସେନୁ କେନ୍ତା କର୍ମି ଯେ କେଜାନେ, ହେତ୍କି ଆଲସ୍ଟେ ଲାଗୁଛେ, ଖାଲି ଶୁଇଥିତି ବାଗିର୍ ଲାଗୁଛେ। ଆଉ ବନେଟେ ମୁଟେଇ ଗଲିନ ବି ଏଥର ବାଗିର୍ ଲାଗୁଛେ। ତ ଦେଖୁନ୍, ଏଟା ଇଭିନିଂ ହେଇଗଲାନ, ଆପଣମାନଙ୍କୁ ମୁଇଁ କାଁ କାଟା କହୁଥିଲି ସାୟଦ୍ ଇନେ, ଆଉ ସେଥି ବି ଭଏସ୍ ଓଭର୍ ଦେଇଦେଲି, ତ ଆପଣମାନେ ନା ଶୁଣିଥିବେ। ଆଉ ଆଜ୍ ଲଞ୍ଚରେ ହେତ୍କି ନ ହେଇଥିଲା, ସେମାନଙ୍କର ଲାଗି, ପାପା ଆଉ ଦୀପକ ଲାଗି, ପାପା, ଦୀପକ ଆଉ ଅନୟ ଲାଗି ହେ ମଛଲି ବନିଥିଲା, ମଛଲିର ସବଜି। ଆଉ ତାର୍ ପରେ ବାବୁ ସେ ଶୁଖା ଛାନଲାଟା ନି ଗୁଟେ ଦୁଇ ପିସ୍ ଖାଏଲା। ଆଉ ଯେତେବେଲେ ସେ ସବଜି ବନେଇଦେଲା ବେଲେ ସେଟା ଟିକେ ଇଏ ହେଇଯାଏସି କି ନି, ସଫ୍ଟ ହେଇଯାଏସି, ବେଲେ କିଛି ବି ସଫ୍ଟ ଜିନିଷ୍ ତାକେ ଖାଏବାର୍ ଲାଗି ପସନ୍ଦ ନା ଆସେ ଜଲ୍ଦି। ତ ସେ ତୁନ୍କେ ଭଲ୍ସେ ନା ଖାଏଲା, ଆଉ ଶୁଖା ଶୁଖାଟାକେ ଠିକ୍ ଠାକ୍ ଖାଏଲା। ତାର୍ ପରେ ଆମର୍ ଲାଗି କରେଲା ଭାଜିଥିଲା ମା, ଆଉ ଦାଏଲ୍ ତ ସବକିରର୍ ଲାଗି ଥିଲା। ତ ସେ କରେଲା ଭଜାଟା କାଣା ହେଇଛେ, କେନ୍ତା କରେଲା ଯେ କିଏ ଜାନେ, କି ଏତ୍କି କୁଚ୍ କୁଚ୍ ପିତା ଲାଗୁଥିଲା ଯେ କି ନି ଖାଇ ବି ନା ପାରଲୁ, ହେନ୍ତା ଲାଗୁଥିଲା। ଆଉ ଦିନେ ବି ଭାଜିଥିଲୁ, ମୁଇଁ ସେଦିନେ ଦୁଇ ଜଣ ହେଇକରି ଭାଜିଥିଲୁ, ଲେକିନ୍ ସେଦିନେ ନା, ସିଝା ସୁଝି ନା କରିଥି, ଡାଇରେକ୍ଟ ସନ୍ତୁଲି ସୁନ୍ତୁଲା କରି ଭାଜି ଦେଇଥିଲୁ। ତ ଆମକୁ ଲାଗଲା, ମା କହେଲା କି ଭଲ୍ ସିଝେଇକରି ପାଏନ୍ ପକେଇଦେଲେ ଟିକେ କମ୍ ପିତା ଲାଗ୍ବା ବାଗିର୍ ଲାଗୁଛେ କହିକରି କହେଲା ବେଲେ ସେ ହେନ୍ତା ବି କରିକରି ଦେଖଲା, ଲେକିନ୍ ଫିର୍ ବି ସେଥିର୍ ପିତା ଅଂଶଟା ହେଇକିନି ବିଲକୁଲ ବି ନାଇଁ ଗଲା, ବହୁତ୍ ପିତା ଲାଗୁଥିଲା। ହେଟା କାଏଁ କର୍ଲା ଥିଲା, କେନ୍ତା ଥିଲା ଯେ କିଏ ଜାନେ ବୁଆ, ଭଗବାନ ହିଁ ଜାନବା। ତ ଦେଖୁନ୍, ଏଟା ଇଭିନିଂ ହେଇଗଲାନ, ଆଉ କିଛି ବି ବ୍ଲଗିଂ କରବାର୍ ଲାଗି ମତଲବ ସ୍ପେଶାଲ କିଛି ବି ନାଇଁ ମିଲବାର୍। ଲକଡାଉନ୍ ଥି ଆଉ କାଁ କର୍ମା, ଘରେ ବସିଛୁଁ ଆଉ ଖାନା ପିନା କରୁଛୁଁ, ହେତ୍କିଟା ଲକଡାଉନ୍ ଏ। ଆଉ କେନ୍କେ ତ ଯାଇ ଆସି ନାଇଁ ହେବାର୍, ଦୁକାନ ପାତି ବି ସବୁ ବନ୍ଦ ଅଛେ, ସବୁ ହର୍ ଏକ୍ ଚିଜ୍ ବନ୍ଦ ଅଛେ। ଏନ୍ତା ଥି କେନ୍କେ ଯିବାଟା ବି ଠିକ୍ ନାଇଁନ, ଠିକ୍ ନୁହେଁ କହୁନ୍। ଆଉ କେନ୍କେ ବି ଯିବ, କିଛି ଥିଲେ କାନ କେନ୍କେ ଯିବ, ବେଲେ କେନ୍କେ ନା ଯିବାର୍, ଘରେ ହିଁ ଚଲୁଛେ ଦିନ୍ ମଜା ମସ୍ତି ଆଉ ବଦମାସି ଫୁଲ୍। ଆଉ ଅନୟର ବଦମାସି ତ କେହେନିନୁ ବି ଚଲୁଥିସି ନ। ମାମା ଘରେ ବଦମାସି ନା କରବା କାଏଁ କହେସନ୍, ସଭେ ମୁଡ୍ ଉପରେ ଚଢ଼େଇ ଦେସନ୍। ତ ହେତ୍କି ବି ବଦମାସି କରବା ବେଲେ କିଏ ସମ୍ଭଲେଇ ପାରବା ତାହାକେ? ସବୁବେଲେ ଖାଲି ବୁଲୁଛେ, କେନ୍କେ ବୁଲି ଯାଉଛେ ବେଲେ କିଛି ନାଇଁ, ଆଉ ଘରେ ଅଛେ ବେଲେ ସବୁବେଲେ ମମି ମମି ନ ରଟନ୍ ଲଗେଇ ଦଉଛେ। ତ ଦେଖୁନ୍, ଏଟା ଝାଡୁ ଲଗଉଛେଁ ବେଲେ ତାର୍ ପଛେ ପଛେ, ମୋର୍ ପଛେ ପଛେ ବୁଲୁଛେ ଆଉ ମାଏଟ୍ ମାନଙ୍କୁ କୁଡୁଛେ, ହେନ୍ତା ତ କରସି। ଆଉ କେନେ ବସି ଯାଉଛେ ଦେଖୁନ୍ ତ, ହେନ୍ତା ତାହାଟା ଚଲିଥିସି ନ। ଆଉ ଏଇଟା ମୁଇଁ କାଁଟା ଆଲୁ ଚପ୍ ବନାବା, ଇଭିନିଂ ହେଇଗଲାନ କିନି, ଏଇଟା 4 ଉପରେ ହେଇଥିବା ନ, 4:30 ଆଡ଼େ। ତ ଆଲୁକେ ସିଝାବାର୍ ଲାଗି ମଢ଼େଇ ଦେଇଛେଁ, ସେନୁ ବଏଲ୍ ହଉଛେ ଆଲୁଟା। ଆଉ ନାସ୍ତା କିଛି ହେଲେ କର୍ମା କହିକରି କହେଲି, ମାନେ କି ଲକଡାଉନ୍ ବାଲା କାଁ କର୍ମା, ବାହାରୁ ତ ଆସେ ନାଇଁ ଘରକେ, ହେଥିର୍ ଲାଗି। ତ ଆଲୁ ଚାରି ଛଅଟା ସିଝାବାର୍ ଲାଗି ମଢ଼େଇ ଦେଇଛେଁ ମୁଇଁ। ଆଉ ଏଇଟା ଝାଡୁ ମାରି ବସିଛେଁ। ମା କହେସି କି ଦୁଆରଟା ବହୁତ୍ ଭପକିସି, ବେଲେ ବନ୍ଧାବାର୍କେ ମନ୍ ନାଇଁ ଲାଗେ କହିକିରି କହେସି। ତ ହେଥିର୍ଲାଗି ଚାଲ, ମୁଇଁ ବନ୍ଧେଇ ଦଉଛେଁ, ତୁଇ ପଡ୍‌ଛିକେ ବନ୍ଧା କହିକିରି କହେଲି ବେଲେ ହଁ କହେଲା। ଆଉ ଦୁଆର୍‌କେ ମୁଇଁ ବନ୍ଧେଇ ଦଉଛେଁ। ଆଉ ଏତ୍କି ବଡ଼୍ ଦୁଆର୍ ବି କିନ୍ଦ୍ରି କିନ୍ଦ୍ରି କରି ବନ୍ଧଉଥିବ ବେଲେ ବିଲକୁଲ୍ ବି ପୁରା ଥକି ଯିବାର୍‌କେ ହେସି ଲୁହି ଲୁହି କରି। ତାପ୍‌ନେ କେନ୍ତା କରି ଏତ୍କି ଦିନ୍ ମେଣ୍ଟେନ୍ କରିଥିସି ଯେ ତାପ୍‌ନେ ନ ଜାନ୍‌ବା। ତ ଦେଖୁନ୍, ଇଟା ମୁଇଁ ଝାଡୁ ଫାଡୁ ମାରି ସକଲିନ, ଲାଷ୍ଟ ଟାଇମ୍ ଆଏଲାନ। ଫିର୍ ବି ସେ ଗୁତି ପାପାର ତାର୍ କାଁ କାଁ ସାମାନ୍ ପତର୍ ମାନେ, ତାର୍ ପନା ପିଚକସ୍ କାଁ କାଁଟା ମାନେ ପଡ଼ିଥିସି କି ନି, ବେଲେ ହେଜ୍ ଗୁତି ନ ଯାଏସି ଆଉ ଛିଆ ଟୁଆ କରବା, ବେଲେ ମୋଟର୍ ଫୋଟର୍ ଥିଲେ ପଡ଼ିଯିବା ବାଗିର୍ ଲାଗ୍‌ସି। ତ ହେଥିଲାଗି ତାହାକେ ଆଙ୍କି ଆଙ୍କି ନ ଦେଖୁଥିବାର୍‌କେ ଲାଗ୍‌ସି। ଆଉ ଦେଖୁନ୍, ମୋଟର୍ ମାନେ ଠାଡ୍ ବି ହେଇଛେ ସେନୁ। ତ ମୁଇଁ ସେ ଗୁତି ଯିବାର୍‌କେ ବିଲକୁଲ୍ ବି ନାଇଁ ଦିଏଁ। ଆଉ ଫିର୍ ବି ଯେତେବେଲେ ଯେନ୍ତା ଏ ଗୁତି ସେ ଗୁତି ହେଇ ବି ଯାଏସି, ତ ବହୁତ ଧ୍ୟାନ ଦେବାର୍‌କେ ପଡୁଛେ। ଆଉ ଏଇଟା ଦେଖୁନ୍, ମୁଇଁ ଏଛେନ୍ ଇଭିନିଂ ହେଇଗଲାନ, ଇଭିନିଂ କାଁଟା, ନାଇଟ୍ ହେଇଗଲାନ। ମୁଇଁ ଭଏସ୍ ଓଭର୍ ଦଉଛେଁ, ଏଡ଼ିଟ୍ କରି ଦଉଛେଁ, କାଏଁ କି ଥର ବହୁତ ସାରା ପ୍ରୋବ୍ଲେମ୍ ହଉଛେ। ସକାଲୁ ସକାଲୁ ଏଡ଼ିଟିଂ କରବ, ଫିର୍ ଭଏସ୍ ଓଭର୍ ଦେବ, ଏଡ଼ିଟିଂ କରବ, ଫିର୍ ଏକ୍ସପୋର୍ଟ କରବ, ସବୁ ଜିନିଷ୍ ସକାଲେ ହିଁ କରବ ବେଲେ କି ନି, କାମର ମ୍ୟାନେଜ୍ କରି ନା ହୁଏ ଇଦି ସେଦି। ବେଲେ ଏଛେନି ଟିକେ ଟାଇମ୍ ବାହାର କରୁଛେଁ ମୁଇଁ, ଆଉ କରି କୁରା ପକଉଛେଁ ଟିକେ ରଚେ କହିକିରି। ଆଉ ଫୁଲ୍ ଖାନା ପିନା ଯେନ୍ଟା ହେଲେ ଦେଶୀ ଖାନା ମାନେ ଇଟା ସେଟା କରି ଚଲୁଛେ। ଆଉ ତାହାକେ ବିସ୍କୁଟ୍ ବୁଥି ବୁଥି କରି ଖା କହେଲି ଯେ ନାଇଁ ଖାଏଁ କହିକିରି କହେଲା, ଖାଲି ଚାହା ଟିକେ ପିଇମି କହେଲା। ବେଲେ ଚାହାକେ ପିଇଲା। ତାର୍ ପରେ ମୁଇଁ ଦେଖୁନ୍, ହେଥି ସେ ବିହାଘର୍ ବାଲା ସେଓ କରି ଯେନ୍ କହେସନ୍, ମିଞ୍ଚି କହେସନ୍ ସାୟଦ୍ ଆପଣମାନଙ୍କର୍ ସମ୍ବଲପୁରୀଥି। ତ ଚାହାଥି ବୁତରେଇକରି ଦୁଇ ଚାର୍ ଚାମଚ ଖାଇଲି, ଭଲ୍ ଲାଗଲା। ତାର୍ ପରେ ମୋର୍ ଆଲୁ ଚପ୍‌ର ପ୍ରୋସିଜର୍ ଷ୍ଟାର୍ଟ ହେଇଗଲା। ମଟର୍ ଥିଲେ ବଡ଼ା ମଜା ଲାଗ୍‌ସି, ଲେକିନ୍ ମଟର୍ ସିଜନ୍ ତ ପଲେଇ ଗଲାନ, ଆଉ କେନୁ ମଟର୍ ଖୋଜି ଆନ୍‌ମା କହୁନ୍। ତ ଏଇଟା ମୁଇଁ ମୁଙ୍ଗଫଲି ଦାନା ବସ୍ ଭାଜିକରି ଦୁଇ ଚାରିଟା ଏଇଟାକେ ରଖିଦେଲି। ଆଉ ଏଇଟା ପିଆଜ ଗୁଟେ ଜଷ୍ଟ ଦେଇଛେଁ, ଆଉ ଦୁଇ ଚାରିଟା, ଜାଦା ନା କରିନ, ହେ ସବକିର ଲାଗି ଗୁଟେ ଦୁଇଟା ହେବା ଆଲୁ ଚପ୍, ହେତ୍କି ନ କରିଛେଁ। ତ ଦେଖୁନ୍, ଇଟା ପିଆଜ ଭଜେଇ ସାରଲା ପରେ ଇଟା ଟମାଟର୍ ଗୁଟେ ଦେଇ ଦେଇଛେଁ। ଗୁଟେ ନୁହେଁ, ବଡ଼ଟେ ଟମାଟର୍ ଫାଲେ ଏ ବସ୍। ଆଉ ଜାଦା ଦେଇଦେବ ବେଲେ ଖଟା ଲାଗ୍‌ସି। ଆଉ ଇଥର କା'ନେ ହେଇଥିଲା, କେନ୍ତା କେନ୍ତା ହେଇଥିଲା ଯେ ମୁଇଁ କିଛି ବି ବନଉଥିଲି ନା, ସେଟା ବିଗଡ଼ି ଯାଇଥିଲା, ବିଗଡ଼ି ଯାଉଥିଲା ସବୁବେଲେ। ମାନେ କେନ୍ତି ହଲ୍‌ଦି ଜାଦା, କେନ୍ତି ନୁନ୍, କେନ୍ତି ସେଟା କରିକିରି ହେଇଯାଉଥିଲା। ଆଉ କିଛି ଦିନ ଇ ଶାଦି ବିହା ଲାଗି 4-5 ଦିନ ଗ୍ୟାପ୍ ମିଲଲା, ବେଲେ ଫିର୍ ସେ ନୟା ରୁଲ୍ ନୁ ଷ୍ଟାର୍ଟ ହେଲା ଖାନା ବାନା ବନାବାର୍ ଲାଗି। ତ ଏଛେନ୍ ଟିକେ ଠିକ୍ ଠାକ୍ ବନୁଛେ ବାଗିର୍ ଲାଗୁଛେ। ଆଉ ଇଟା ଦେଖୁନ୍, ପିଆଜ ଗୁଟେ ପତାଲ ଟିକେ ଦେଇକରି ଇଟା ମୁଇଁ ସତଲି ଦଉଛେଁ। ଆଲୁକେ ଛିଲି ଛୁଲା କରି ମଢ଼ାଲିନ ଆଉ ଗୋଲ୍ ଗୁଲା କରିକରି ବି ଇଟା ଏକେସାର ମଢ଼େଇ ଦେଇଛେଁ, ତାକି ଡାଇରେକ୍ଟ ଛାନତ୍ ଯିମି କହିକରି। ଆଉ ହିଟର୍ ଥି କାଁଟା ହଉଛେ ଯେ ସଭେ ସାୟଦ୍ ଜାଲୁଛନ୍, ହିଟର୍ କାଁଟା ହଉଛେ, ପୁରା ଭୋଲ୍ଟେଜ୍ ନା ଆସବାର୍, ମାନେ ଜଲ୍ଦି ସେ ଗରମ୍ ନାଇଁ ହେବାର୍ କଢ଼େଇ ମାନେ। ତ ଇଟା ମୁଇଁ ଆଲୁ ଚପ୍ ଲଗେଇ ବସଲିନ, ସେଥି ଦାଢ଼ି ମେଛା ସବୁ ବାହାରି ଗଲାନ। ଦେଖୁନ୍, ଇଟା ଏନ୍ତା ହେସି, କାନ୍ କହେବ କି ଦାଢ଼ି ମୁଛା କହେବ, ଗୋଡ଼୍ ହାତ୍ କହେବ, ଯେନ୍ଟା କହେବ ସେଟେ। ବେଲେ ମୁଇଁ ସବୁ ଏଥି ଗୁଥି ଦଉଛେଁ। ହେ 9-10ଟା ଆଡ଼େ ହେଇଥିଲା, ତ ଗୁଟେ ଦୁଇଟା ଖାଇକରି ଖତମ୍ ହେଇଗଲା। ଆଉ ତ ସବକୁ ଠିକ୍ ଠାକ୍ ହେଲା କହନ୍। ତ ଆପଣମାନେ ଦେଖୁନ୍, ମୁଇଁ କେନ୍ତା କେନ୍ତା ବନାଲି ଯେ, ଆଉ ଏନ୍ଜୟ କରୁନ୍, ଆଉ ଆପଣମାନେ ବି ବନେଇକରି ଖାଉନ୍। ଲକଡାଉନରେ ମାନେ ଟେନସନ୍ ଜାଦା ନାଇଁ ନଉନ୍, ଖାନା ପିନା କରୁନ୍ ଆରାମସେ, ଆଉ ସେଲିବ୍ରେସନ୍ କରୁନ୍ ଲକଡାଉନର। ଯେନ୍ମାନେ ଠିକ୍ ଠାକ୍ ଅଛନ୍, ଆଉ ଯେନ୍ମାନେ ଠିକ୍ ନାଇଁନ, ଟିକେ ରହିଛେ, ଯାହାଙ୍କର ତବିୟତ୍ ଖରାପ୍ ଅଛେ, ସେମାନେ ଟିକେ ଇଏ କରୁନ୍, କାଣା କହେସନ୍, ଯେନ୍ତା ହିନ୍ଦୀଥି କହେସନ୍ ପରହେଜ୍, ରେଷ୍ଟ୍ରିକ୍ସନ୍‌ରେ ରହୁନ୍ କି ଏନ୍ତା ନା କରୁନ୍, ଇଟା ସେଟା ନା ଖାଉନ୍, ଆଉ ମେଡ଼ିସିନ୍ ପତର୍ ଠିକ୍ ଠାକ୍ ଖାଉନ୍, ଆଉ ଠିକ୍ ଠାକ୍ ରହୁନ୍। ହେତ୍କି ନ କହେମି, ଆଉ କାଁଟା କହେମି? ଆଉ ହେସି ନା, ମତେ ତ ବହୁତ୍ ଯେନ୍ ଷ୍ଟାର୍ଟିଂରେ ଲକଡାଉନ୍ ଯେନ୍ ହେଲା ନା, ଆମର୍ ଛତିଶଗଡ଼ ଓଡ଼ିଶା ବାଲା, ତ ହେ ଲକଡାଉନ୍ ଥି ବହୁତ୍ ସାରା ଟେନସନ୍ ବାଗିର୍ ଲାଗି ଯାଉଥିଲା, ଆଉ ବହୁତ୍ ଡର୍ ବି ଲାଗୁଥିଲା। ଜାଦା ଟେନସନ୍ ହେଲେ ନା ତବିୟତ୍ ଜାଦା ଖରାପ୍ ହେସି, ହେଥିଲାଗି ଟେନସନ୍ ନା ନେବାର୍ କଥା। ଆଉ ମୋର୍ ଉପରେ ବିତିଛେ, ହେଥିଲାଗି ମୁଇଁ ଆପଣମାନଙ୍କୁ କହୁଛେଁ। ଏଛେନ୍ ଟିକେ ଭଲ୍ ଲାଗୁଛେ, ଆଉ କିଛି ବି ନା ଲାଗ୍‌ବାର୍। ତ ଫ୍ରି ମାଇଣ୍ଡରେ ରହେବ ନା, ତ ତବିୟତ୍ ବି ଠିକ୍ ଠାକ୍ ଥିସି। ଆଉ ଟେନସନ୍‌ରେ ସବୁବେଲେ ଥିବ ବୋଲେ ଆଉ କେନୁ ଭଲ୍ ଲାଗ୍‌ବା? ତ ଦେଖୁନ୍, ଇଟା ହେଇଗଲା ଖତମ୍ ମୋର୍ ଆଲୁ ଚପ୍ ଛନାଟା। ଆଉ ତାର୍ ପରେ କିଛି ବେସନର ଘୋଲ୍ ଭାଜି ଯାଇଥିଲା, ତ ସେଥି ପିଆଜ୍ ଦୁଇଟା କାଟିକିରି ପୁରା ପିଆଜ୍ ସର୍ ସର୍ ଦେଇଦେଲି, ଆଉ ପକଡ଼ି ବି ଛାନି ଦେଇଛେଁ। ଆଉ ସବେ ନାସ୍ତା କରୁଛନ୍ ନିଗୁତି ସେଗୁତି ହେଇକରି। ପାପାମାନେ ଦୁଆରେ ବସିଛନ୍। ଇଭିନିଂ ପୁରା ହେଇଗଲାନ କିନି, 5:30, 6 ବଜିଗଲାନ। ତ ସେମାନେ ସେଗୁତି ନାସ୍ତା କରୁଛନ୍ ଆଉ ଆମେ ଇଗୁତି କରୁଛୁଁ। ତ ଦେଖୁନ୍, ମସ୍ତ ବନିଥିଲା, ମୁଇଁ ଆପଣମାନଙ୍କୁ ଇଟା ଦେଖଉଥିଲି। ଆଉ ତାର୍ ପରେ ନାସ୍ତା କରି ସାରଲା ପରେ ଆମେ ଚାଚି ଘରକେ ବି ଯାଇଥିଲୁ। ଆଉ ଚାଚି ଫେର୍ ଇଟା, ମାନେ ଘରେ ଯେନ୍ ମିସ୍ତ୍ରୀ ମାନେ ହୋଟେଲ୍ ଖୋଲଛନ୍ ନା, ସେମାନେ ତାଙ୍କର୍ ବି ବିକ୍ରି ନାଇଁ ହେବାର୍, କିଛି ନାଇଁ କରବାର୍ ବେଲେ ଘରେ ନ ବନଉଛନ୍। ଆଉ ଯେନ୍ ଯେନ୍ ମାନେ ଆସପାସର ମାନେ ଜାନୁଛନ୍, ସେମାନେ ଘରକେ ବି ଘିନି ଆସି ଯାଉଛନ୍। ତ ସେମାନଙ୍କର୍ ବି ହେଇଯାଉଛେ ଗୁଜାରା। ତ ହେଟା ଚାଚି ନାସ୍ତା ଆନିଥିଲେ। ଫ୍ରେଣ୍ଡ, ବୋଲୋ। ଆଉ ନା ଖାଇଲି ନ। Hello friend. ଖାଇ ଖାଇକରି ଆଉ କେତେ ଖାଏବ? ତ ଆମର୍ ଭିଡ଼ିଓ କେତ୍କି ଦୂରେ ଏଣ୍ଡ କର୍ମା। ତ ଭିଡ଼ିଓ ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍ଟେ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଫେର୍ ଦେଖା ହେମା ନେକ୍ସଟ ବ୍ଲଗିଂ ସାଙ୍ଗେ। ତବ ତକ୍ ବାଏ।